ଦର୍ଶକ ବନ୍ଧୁ, 2025ରେ ଯଦି ଆପଣ ଡାଲୁଆ ଧାନ୍ ଚାଷ୍ କରବାର୍ ଲାଗି ଯାଉଛନ୍ ବୋଇଲେ ଦୁଇ ତିନିଟା କଥାକେ ଆପଣ ଅଣଦେଖା ନାଇଁ କରବେ। କାଏଁ କରି ବୋଇଲେ ଇ ଦୁଇ ତିନି ଜିନିଷ୍କେ ଯଦି ଆପଣ ଧ୍ୟାନ ଦଉଛନ୍, ଆପଣଙ୍କର କେତେ କେତେ ଖର୍ଚ୍ଚା ନିହାତି ହିସାବରେ ଆପଣଙ୍କର ବଞ୍ଚିଯିବା। ତାର୍ ବାହାରେ ଆଗକେ ଆପଣ ରୋଗ୍ ପୋକ୍ ମୁକ୍ତ ହେଇକିରି ବଢ଼ିଆ ହିସାବରେ ଚାଷ୍ ବି ଆଗକେ ନେଇ ପାରବେ। ଦେଖୁନ୍, କେତେଟା ଜିନିଷ୍ ଚାଷୀ ଭାଇ ଜାନବା ନିହାତି ଦରକାର ହେ। ରୁଇବାର ଆଗରୁ ଧରୁନ୍ ଆପଣଙ୍କର ପହ୍ଲା ଯଦି ହେଇ ଆସଲାନ, ଆପଣ କେନ୍ଟା କରବେ? ଆପଣଙ୍କର ଧାନ୍ ଯଦି ପହ୍ଲା ନେଇ ବଢ଼ବାର୍ ବୋଇଲେ କାଣା କରବେ? ଆର୍ ଆପଣ ରୁଇବାର ଆଗରୁ କାଣା କରବେ? ତିନିଟା କାମ ନିହାତି ଚାଷୀ ଭାଇ ଇ ସମିଆକେ ଧ୍ୟାନ ଦେଇ ପାରବେ। ଦର୍ଶକ ବନ୍ଧୁ, ପହଲା କଥା ହଉଛେ, ଯଦି ଆପଣଙ୍କର ପହ୍ଲା ଗାରି ସବୁ ପ୍ରସ୍ତୁତ ହେଇଗଲାନ, ଆର୍ ପହ୍ଲା ଯଦି 15 ଦିନର ହେଇଯାଇଛେ ବୋଇଲେ ସିଧା ଆପଣ କାଣା କରିପାରବେ? ଘାସ ଲଟା ପହଲା ବାଛିଦେବେ। ତାପରେ 8ରୁ 10 କେଜି ଲେଖାନ୍ ୟୁରିଆ ସାର୍ ଆପଣ ଇ ଜାଗାରେ ଦେଇପାରବେ। କାଁ କରି ବୋଇଲେ ତଲି ବଢ଼ିଆ ହିସାବରେ ବଢ଼ବାର୍ ଲାଗି, ପହ୍ଲା ଭଲ୍ ହିସାବରେ ବଢ଼ବାର୍ ଲାଗି 10 ଡିସମିଲ୍ ଘାରିର ହିସାବକେ ଯଦି ଦେଖମା, 8ରୁ 10 କେଜି ଖଣ୍ଡେ ୟୁରିଆ ଆପଣ ଦେଇପାରବେ। ନାଇଁ ହେଲେ ଆପଣ ଏନପିକେ 19-19-19 ବି ଦେଇପାରବେ। ଯଦି ଆର୍ 2-4 ଦିନ ଅଧିକ ମାନେ କମ୍ ହେଇଛେ ଆର୍ ପହ୍ଲା ଜଲ୍ଦି ବଢ଼ାବାର୍ ଲାଗି ଚାହୁଁଛନ୍, ଆପଣ ହ୍ୟୁମିକ୍ ଏସିଡ୍ ବି ଦେଇପାରବେ। ଇଟା ମାନେ ହଉଛେ ତାର୍ ପ୍ରକ୍ରିୟା। ଇ ଜିନିଷ୍କେ ଆପଣ ଅଣଦେଖା ନାଇଁ କରବେ। ତାର୍ ବାହାରେ ଆର୍ ଗୁଟେ ସବୁନୁ ଇମ୍ପୋର୍ଟାଣ୍ଟ ହେ ଯେ ଯଦି ଆପଣଙ୍କର ପହ୍ଲା ରୁଇବାର ହେଇଗଲାନ, ଆର୍ କିଛି ଦିନ ତାମାନେ ବାକି ଅଛେ, ଆପଣ 7-8 ଦିନ ଆଗରୁ ନିହାତି ଇ ଜିନିଷ୍କେ ଧ୍ୟାନ ଦେବେ। କାଣା କରବେ ଦେଖୁନ୍, 10 ଡିସମିଲ୍ ଘାରିର୍ ଲାଗି 4 କେଜି ଖଣ୍ଡେ କାର୍ବୋଫ୍ୟୁରାନ୍ 3% CG ଯେନ୍ଟା ଥିସି, ଇଟାକେ ସିଧା ଆପଣ 8 ଦିନ ଆଗରୁ, ରୁଇବାକେ 7-8 ଦିନ ବାକି ଥିବା, ତାର୍ ଆଗରୁ ଇଟାକେ ଆପଣଙ୍କୁ ଦେବାକେ ପଡ଼ବା। ନାଇଁ ହେଲେ ଆପଣ କାଣା କରବେ, 800 ଗ୍ରାମ ଖଣ୍ଡେ ଫ୍ୟୁରେଟ୍ 10% G ଯେନ୍ଟା ବୋଲିକିରି କୁହାହଉଛେ, ଇଟାକେ, ଇଟା 10 ଡିସମିଲ୍ ଘାରିର୍ ହିସାବ, ଇଟାକେ ବି ଆପଣ ଧ୍ୟାନ ଦଉନ୍। ଯଦି ଇଟା ବି ନାଇଁ ପାଉଛନ୍, ଆପଣ 700 ଗ୍ରାମ ଇମିଡାକ୍ଲୋପ୍ରିଡ୍, ଯେନ୍ଟାକି 0.3% G ଥିସି, ଇଟାକେ ହେଲେ ଆପଣ ନିହାତି ଦେବାର ବ୍ୟବସ୍ଥା କରିପାରବେ। ଦେଖୁନ୍, ଇ ଜିନିଷ୍ ମାନେ ଦେଲେ କାଣା ହେବା, ଆଗକେ ଆପଣଙ୍କର କାଣ୍ଡ ବିନ୍ଧା ହେଲା, ବଙ୍ଗି ହେଲା, କି ଆପଣଙ୍କର ପତର କଟା ହେଲା, ଇଟା ମାନେ ଲାଗବାର ଆର୍ ହେତେଟେ ଭୟ ନାଇଁ ରହେ। ଯଦି ବି ଧରୁନ୍ ପାଏନ୍ ପାଗ୍ ଇଆଡ଼େ ସିଆଡ଼େ ହେଲା, କି ଆପଣଙ୍କର ତାମାନେ ଧାନ୍ର କେନ୍ସି ରୋଗ୍ ମୂଲୁ ବି ରହିଗଲା ବୋଇଲେ ସେ ଜିନିଷ୍ ମାନେ କେତେ ନା କେତେ କଣ୍ଟ୍ରୋଲ ହେଇଯିବାର ହେଇଥିସି। ସେ ହିସାବରେ ଆପଣ ଯଦି ଧାନ୍ ରୁଇବାର୍ ଲାଗି ଯାଉଛନ୍, ତାର୍ ଆଗରୁ ଇଟାକେ ଆପଣ କରିପାରବେ। ଆର୍ ଧରୁନ୍ ଯଦି ପହ୍ଲା ଭଲ୍ ହିସାବରେ ବଢ଼ି ନାଇଁ ପାରବାର୍ ବୋଇଲେ ଆପଣ ଭର୍ମି କମ୍ପୋଷ୍ଟ ହେଲା, ହ୍ୟୁମିକ୍ ଏସିଡ୍ ହେଲା, ଇ ଗ୍ରୁପ୍‌ର ଉଷୋ ମାନକେ ଆପଣ ଦେବାର ବ୍ୟବସ୍ଥା କରିପାରବେ। ନିହାତି ସବୁବେଲେ ଧ୍ୟାନ ଦେବେ ଯେ କିଛି ନାଇଁ ହେଲେ ବି 18ରୁ 21 ଦିନ ଭିତରେ, 15 ଦିନ ପରଠାନୁ ଆପଣ ଷ୍ଟାର୍ଟ କରିକିରି 18ରୁ 21 ଦିନ ଭିତରେ ରୁଇବାର ବହୁତ କେ ତାମାନେ ଚେଷ୍ଟା କରବେ। ଇଟା ହେଲେ କାଣା ହେସି, ଆପଣଙ୍କର ପିଲ୍ ବଢ଼ିଆ ହେଇଥିସି। ଦର୍ଶକ ବନ୍ଧୁ, ଇ ଦୁଇ ତିନିଟା କାମ ଆପଣ ନିହାତି ହିସାବରେ ଧାନ୍ ରୁଇବାର ଆଗରୁ ଇଟାକେ ଆପଣ ଧ୍ୟାନ ଦେଇକିରି ନିଜର ଧାନ୍‌କେ ବଢ଼ିଆ କରି ପାରବେ।